କମ୍ପାନୀ କହେସି ଯେ ମୋର୍ ଇ ଧାନ୍କେ ନିଅ, 35 କୁଇଣ୍ଟାଲ ଧାନ୍ ହେବା ବଲସି, କେନ୍ ମଞ୍ଜିରେ କହେସି 40 କୁଇଣ୍ଟାଲ ହେବା ବଲସି, ଆଉ ଗୁଟେ ଗୁଟେ ମଞ୍ଜିରେ କହେସି ଯେ 45 କୁଇଣ୍ଟାଲ ତକ୍ ପ୍ରଡକ୍ସନ୍ ହେବା ବଲି କହେସି। ହେଲେ ଇ ଜିନିଷଟା ସତ୍ ଏ କେଁ? ହଁ, ଇ ଜିନିଷଟା ସତ୍ ଏ ଆଉ ରିଏଲିଟି ଏ। ଆଉ ଇ ଭିଡିଓରେ ମୁଇଁ ଆପଣମାନଙ୍କୁ ଇତାର୍ ରିଏଲିଟି ବାବଦରେ କହେମି। ଆଉ ବହୁତଟେ ଚାଷୀ ଭାବୁଥିସନ୍ ଯେ ମୁଇଁ ଏନ୍ତା କେନ୍ ଗୁଟେ କାମଟେ କରିଦେତି ଯେ ମୋର୍ ଧାନ୍ 40 କୁଇଣ୍ଟାଲ ଉତରି ହେତା, 45 କୁଇଣ୍ଟାଲ ତକ୍ ଉତରି ହେତା। ତ ସେଥିର୍ ବାବଦରେ ଆଜ୍ ମୁଇଁ ଡିଟେଲ ଆକାରେ କହେମି। ଆଉ ଆପଣମାନେ ମୁଇଁ ଯେତେଟା ବି ଜିନିଷ୍ କହେମି, ସେ ଜିନିଷ୍ ଭିତରୁ କେତେଟା ଜିନିଷ୍ କି ଆପଣମାନେ ଭୁଲ କରୁଥିବେ ଚାଷ୍ କଲା ବେଲକେ, ସେଥିର୍ ଲାଗି ଆପଣମାନଙ୍କର ଧାନ୍ 40 କୁଇଣ୍ଟାଲ, 45 କୁଇଣ୍ଟାଲ ଆସି ନି ପାରବାର୍। ତ ସେଟା କେନ୍ କେନ୍ ଭୁଲ ଏ ଯେ, ଆଉ କେନ୍ତା କରି ଜିନିଷ୍ କେ ଠିକ୍ କରି ପାରମା ଯେ, ଇ ଭିଡିଓରେ ଜାନମା। ତ ଚାଲୁନ୍ ଆମେ ଭିଡିଓକେ ଷ୍ଟାର୍ଟ କରିନେମା। ଆମକୁ ଦେଖ, 40 କୁଇଣ୍ଟାଲ, 45 କୁଇଣ୍ଟାଲ ଉତରାବାର୍ ଲାଗି ହେଲେ ଆମକୁ ପହେଲା ଗୁଟେ ଜିନିଷ୍ କେ କାଣା କରବାର୍ ଲାଗି ପଡ଼ବା? ଆମକୁ ପହେଲା ଭେରାଇଟି ସିଲେକ୍ସନ୍ କେ ଧ୍ୟାନ ଦେବାର୍ ଲାଗି ପଡ଼ବା। ଏନ୍ତା ଗୁଟେ ଆମକୁ ଭେରାଇଟିଟେ ନେବାର୍ ଲାଗି ପଡ଼ବା, ଯେନ୍ ଭେରାଇଟି କି ଦେଖ, 40 ନୁ 45 କୁଇଣ୍ଟାଲ କି 35 କୁଇଣ୍ଟାଲ ପ୍ରଡକ୍ସନ୍ ଦଉଥିବାର ବାଲା ଭେରାଇଟି ପହେଲା ଆପଣମାନଙ୍କୁ ନେବାର୍ ଲାଗି ପଡ଼ବା। ଆଉ ସେ ଭେରାଇଟି କି ଆପଣମାନଙ୍କୁ କାଣା କରବାର୍ ଲାଗି ପଡ଼ବା? କେନ୍ ସିଜନରେ କରଛନ୍ ଯେ ପହେଲା ଆପଣମାନଙ୍କୁ ଦେଖବାର୍ ଲାଗି ପଡ଼ବା। ଆପଣମାନେ ଦେଖ, ଖରିଫ ସିଜନରେ ଯଦି କରୁଛନ୍ ବଏଲେ ଦେଖ, ଆମର୍ ବ୍ଲାଷ୍ଟ ରୋଗ ଉପରେ ରେଜିଷ୍ଟାନ୍ସ ବାଲା ଭେରାଇଟି ହେଇଥିବାର କଥା। କେନ୍ଥିର୍ ଲାଗି କି ଦେଖ, ଆମର୍ ଖରିଫ ସିଜନରେ ଆମର୍ ଯେନ୍ ମହେଶା ରୋଗ ଅଛେ, ମହେଶା ରୋଗର ସମସ୍ୟା ଜହ କରି ଦେଖବାର୍ ଲାଗି ମିଲସି। ଇ ଜିନିଷଟା ଥିବାର କଥା। ଆଉ ଆପଣମାନେ ଯଦି ରବି ସିଜନରେ ଯଦି କରୁଛନ୍ ବଏଲେ, ରବି ସିଜନରେ କେଁ ହେସି, ଗଟପୋକର ସମସ୍ୟା ଜହ ଦେଖବାର୍ ଲାଗି ମିଲସି। ତ ଆପଣମାନେ ଏନ୍ତା ଗୁଟେ ଭେରାଇଟିରେ ସିଲେକ୍ସନ୍ କରବେ ଯେ, ଯେନ୍ ଭେରାଇଟି କି ଗଟପୋକ ଉପରେ ରେଜିଷ୍ଟାନ୍ସ ବାଲା ଭେରାଇଟି ହେଇଥିବାର କଥା। ଇନ୍ତା ହିସାବେ ଯଦି ଆପଣମାନେ ଭେରାଇଟି ସିଲେକ୍ସନ୍ ଯଦି କରବେ ବଏଲେ, ନିହାତି ଭାବରେ ଆପଣମାନେ କାଁ କରବେ, 40 ନୁ 45 କୁଇଣ୍ଟାଲ କି 35 କୁଇଣ୍ଟାଲର ଯେନ୍ କମ୍ପାନୀ ରେକର୍ଡ ଦେଇଥିସି, ସେ ଜିନିଷ୍ କି ଆପଣମାନେ ଅଚିଭ୍ କରିପାରବେ। ଆଉ ଇ ଧାନଟା ଆପଣମାନଙ୍କର ବଡ଼ ଧାନ ହେଇଥିବାର କଥା, ଛୋଟ ଧାନ କେତେବେଲେ ବି ଏତ୍କି ଲେଭେଲର ପ୍ରଡକ୍ସନ୍ ଦେଇ ନି ପାରି। ତ ଇ ଜିନିଷ୍ କି ଆପଣମାନେ ପହେଲା ଧ୍ୟାନ ଦେବେ। ସେକେଣ୍ଡ ନମ୍ବର ଆପଣମାନେ ଜିନିଷ୍ କି ଧ୍ୟାନ ଦେଇ ପାରବେ, ନର୍ସରୀ ମ୍ୟାନେଜମେଣ୍ଟ, ଯେନ୍ଟା କି ଆମର ପହ୍ଲା। ଦେଖ, ଭଲ୍ ଯଦି ପହ୍ଲା ଆମେ ଯଦି ଜଗାମା ବଏଲେ, ସେଦିନ କାଁ ହେବା, ଭଲ୍ ପହ୍ଲାରେ ପିଲ୍‌ର ସଂଖ୍ୟା ଅଧିକ ମାତ୍ରାରେ ଆସ୍ବା ଭଲ୍ ପହ୍ଲାରେ। ଆଉ ଯଦି ଆପଣମାନଙ୍କର ପହ୍ଲାରେ ଯଦି ରୋଗର, କୀଟର କି ଆପଣମାନଙ୍କର ଚେର୍ ଯଦି ଡ୍ୟାମେଜ୍ ହେଇଛେ, ଏନ୍ତା ପହ୍ଲାକେ ଆନିକରି ଯଦି ଆପଣମାନେ ଜଗାବେ ବଏଲେ, ଇ ଜାଗାରେ କାଁ ହେବା, ଅଧିକ ମାତ୍ରାରେ ପିଲ୍ ନି ଆସିପାରି। ପିଲ୍ ଯଦି ଅଧିକ ମାତ୍ରାରେ ଯଦି ନି ଆସ୍ଲା ବଏଲେ, ଇ ଜାଗାରେ କାଣା ହେବା, ଅଧିକ ମାତ୍ରାରେ ଆପଣମାନେ ପ୍ରଡକ୍ସନ୍ ନେଇ ନି ପାରନ୍, ଯେନ୍ଥିର୍ ଲାଗି କି ଆପଣମାନେ ରେକର୍ଡ ନେବାର୍ ଲାଗି ଆପଣମାନଙ୍କୁ ଅସୁବିଧା ହେବା। ହେଥିର୍ ଲାଗି ଆପଣମାନଙ୍କୁ ବହୁତ ଭଲ୍ ପହ୍ଲା ନେବାର୍ ଲାଗି ପଡ଼ବା। ଭଲ୍ ପହ୍ଲା ନେଲେ ବଏଲେ ଆପଣମାନଙ୍କର ପିଲ୍ ବଢ଼ିଆ ହେବା। ଆଉ ଇ ପିଲ୍ ଆନବାର୍ ଲାଗି ବହୁତଟେ ଜିନିଷ୍ ଅଟକେଇ ଥିସନ୍। ପହଲା ହେଲା ଦେଖ, ଆପଣମାନେ ଧ୍ୟାନ ଦେଇ ପାରବେ, ଲଟା। ସେକେଣ୍ଡ ନମ୍ବରରେ ହେଲା ଦେଖ ଆମର୍ ରୋଗ କୀଟ। ତିନ୍ ନମ୍ବର ହେଲା ଦେଖ, ଆପଣମାନଙ୍କୁ ଧ୍ୟାନ ଦେବାର ଜିନିଷ୍ ନ୍ୟୁଟ୍ରିସନ୍। ଇ ଜିନିଷ୍ ମାନଙ୍କୁ ଆପଣମାନେ କାଣା ଧ୍ୟାନ ଦଉଛନ୍? ନି ଧ୍ୟାନ ଦେଇକରି ଆପଣମାନେ 40ରୁ 45 କୁଇଣ୍ଟାଲ ପାଇବାର ଯଦି ଚାହିଁବେ, ସହଜ ମିଲିଯିବା କେଁ? ଆପଣମାନଙ୍କୁ ମେହନତ କରବାର୍ ଲାଗି ପଡ଼ବା। ତ ପହଲା ହେଲା ଦେଖ ଆପଣମାନଙ୍କୁ ଲଟା। ଲଟା ଲାଗି ଆପଣମାନଙ୍କୁ ପହଲା ରୁଇଲା ସମୟ ନୁ ନେଇକରି ଆପଣମାନଙ୍କର ପିଲ୍ ଆସବାର ସମୟ ତକ୍, ଇ ସମୟରେ ଜହ କରି ଲଟା ଥିସି ଯେ, ଇ ସମୟ କେ ଆପଣମାନେ କାଁ କରବେ, ପହଲା ରୁଇଲା ସମୟ କେ ପ୍ରି ଏମର୍ଜେନ୍ସି ବାଲା ହାର୍ବିସାଇଡ୍ ଦେବେ। ଆଉ ଆପଣମାନଙ୍କର ଯେତେବେଲେ ଛୋଟ ଛୋଟ ଲଟା ଯେତେବେଲେ ପାଆଁଲିବା, ଯଦି ପାଆଁଲୁଛି ବଏଲେ ଦେଖବେ କେନ୍ କେନ୍ ଲଟା ପାଆଁଲିଛି ଯେ, ଆଉ ସେ ଲଟାକେ ଆପଣମାନେ ଦେଖି ସାରଲା, ଜାନି ସାରଲା ପରେ ଆପଣମାନଙ୍କର ପାଖର ଯେନ୍ ଦୋକାନୀ ନିକେ ଯାଇକରି ଆନବେ, ଇ ଲଟା ହେଇଛି। ଯେତେବେଲେ ଆପଣମାନେ ଛୋଟ ଛୋଟ ଲଟା ଥିବା ସ୍ପ୍ରେ ଯେତେବେଲେ କରିଦେବେ, ଆପଣମାନଙ୍କର ଲଟା କ୍ଲିନ୍ ହେଇଯିବା। ଓ ଆପଣମାନେ ଯେତେବେଲେ ପହଲା ରୁଇଲା ବେଲକେ ଯେନ୍ ସାର୍ ନି ଦେଇଥିବେ କେ, ହେ ସାର୍ କେ ଆମର ଗଛଟା ସବୁ ଠିକ୍ ହିସାବେ ନେଇ ପାରବା ଆଉ ଅଧିକ ମାତ୍ରାରେ ପିଲ୍ ଆନି ପାରବା। ଇ ଜିନିଷ୍ କେ ଆପଣମାନେ ଧ୍ୟାନ ନି ଦିଅନ୍। ହେଲେ ଆପଣମାନଙ୍କର ଖାଲି ଉତରାବାର ଅଛେ 40ରୁ 45 କୁଇଣ୍ଟାଲ, ଏନ୍ତା କଲେ କେତେବେଲେ ବି ନି ହେଇପାରେ। ତାରପରେ ଆପଣମାନଙ୍କୁ ଦେଖ, ସେକେଣ୍ଡ ନମ୍ବରରେ ମୁଁ କହୁଛେ ଆପଣମାନଙ୍କୁ ରୋଗ କୀଟ। ପହଲା ହେଲା ରୋଗ। ରୋଗ ଲାଗି ରୋଗ ମ୍ୟାନେଜମେଣ୍ଟ କରବା ଲାଗି ଆମକୁ ପଡ଼ବା। ଦେଖ, ଆମର ଇ ଧାନ ଚାଷରେ କେନ୍ କେନ୍ ରୋଗ ଲାଗ୍ସି ପହଲା ଜାନବାର୍ ଲାଗି ପଡ଼ବା। କେନ୍ କେନ୍ ରୋଗ ଲାଗ୍ସି, କେନ୍ କେନ୍ ସମୟରେ, ଯଦି ଆପଣମାନେ ଯଦି ନି ଜାନି ବଏଲେ, କେତେବେଲେ ବି ଆପଣମାନେ 35-40 କୁଇଣ୍ଟାଲ ଯେ ରେକର୍ଡ ଅଛେ, ରେକର୍ଡ କେତେବେଲେ ବି ରଖି ନି ପାରନ୍। 3 ନମ୍ବର ହେଲା ଆମର ଦେଖ ଏଇଟା କୀଟ। କୀଟକେ ଯଦି ଆପଣମାନେ ଯଦି ଠିକ୍ ହିସାବେ ଯଦି ଧ୍ୟାନ ଯଦି ନି କରବେ ବଏଲେ, ଇ କୀଟ ମାନେ କାଁ ହେସି, ଏନ୍ତା ଏନ୍ତା ସମୟରେ ଆଏସି ଯେ ଧାନ ଆପଣମାନଙ୍କର ଭଲ୍ ଥିବା, ବଢ଼ିଆ ଥିବା ସବୁବେଲେ, କେତେବେଲେ ଆସିଯିବା ଚକଡ଼ା କୀଟ। ମନେକର ଆପଣମାନଙ୍କୁ କହୁଛେ, ଚକଡ଼ା କୀଟ ଆସବା, ଲାଗିଗଲା, ଆପଣମାନଙ୍କର ଧାନ ସବୁବେଲେ ବଢ଼ିଆ ହେତିଲେ ହେଇଛେ, ଦେଖିନି, ଧ୍ୟାନ ନି ଦେବାର ଆମେ ଆପଣମାନେ। ଏ ଲାଗି ଗଲେ ନା 15 ଦିନ ହେଇଗଲା, କୀଟର ସମସ୍ୟାଟା ବହୁତ ମାତ୍ରାରେ ବଢ଼ି ଯାଇଛେ। ପ୍ରଡକ୍ସନ୍ କାଣା ହେଇପାରବା 40ରୁ 45 କୁଇଣ୍ଟାଲ? ଯେତେ ଭଲ୍ ହେଇଥିଲେ ବି ଇ ଜିନିଷ୍ ମାନେ ଦେଖ, ପ୍ରଡକ୍ସନ୍ କେ ଅଟକାନବାର ସେନୁ ଅଟକେଇ ଥିସି। ତ ଆପଣମାନଙ୍କୁ ହେନ୍ତା ହିସାବେ ଧ୍ୟାନ ଦେବାର୍ ଲାଗି ପଡ଼ବା ଇ ସବୁ ଜିନିଷ୍ ମାନଙ୍କୁ। ତ ଦେଖ, 4 ନମ୍ବର ହେଲା ଦେଖ, ଆମର୍ ଧାନ ଚାଷରେ ଅଧିକ ମାତ୍ରାରେ ପିଲ୍ ଆନବାର୍ ଲାଗି ହେଲ୍ପ କରିଥିସି ନ୍ୟୁଟ୍ରିସନ୍, ସାର୍। ଇ ସାର୍ କେ ଯଦି ଆମେ ଠିକ୍ ସମୟରେ ଠିକ୍ ସାର୍ ଯଦି ଆମେ ଠିକ୍ ହିସାବେ ଯଦି ପ୍ରୟୋଗ ଯଦି ନି କର୍ମା ବଏଲେ ଅଧିକ ମାତ୍ରାରେ ପିଲ୍ ଦେଖବାର୍ ଲାଗି ନି ମିଲିଥାଏ। ଦେଖ, ସେଥିର୍ ଲାଗି ଆପଣମାନେ ଦେଖ, ନାଇଟ୍ରୋଜେନ୍, ଫସଫରସ୍, ପୋଟାସିୟମ୍ ଆଉ ଜିଙ୍କ୍, ଇଟା ମୁଖ୍ୟ ବାଲା ସାର୍। ଇ ସାର୍ ମାନକୁ ଯଦି ଧାନ୍ ଚାଷ୍ରେ ଆପଣମାନେ ଠିକ୍ ହିସାବେ ଯଦି ମ୍ୟାନେଜ୍ ଯଦି କରବେ ବୋଇଲେ ଅଧିକ ମାତ୍ରାରେ ଆପଣମାନେ ତିଲ୍ ଦେଖବାର୍ ଲାଗି ପାଇପାରବେ ଓ ଆପଣମାନଙ୍କର ଯେନ୍ ଆଶା ଥିବା, ଯେନ୍ ଅତକା ଦିନ ଧାନ୍ ଉତରାମି ବୋଲିକରି, ସେ ଜିନିଷ୍କେ ଆପଣମାନେ ସଫଲ କରିପାରବେ। ଇଟା ଗଲା ଦେଖ ଆମର ତିଲ୍ ଆନବାର ଉପରେ, ଇଟା ସବୁ ଜିନିଷ୍ ଇଟା ଥିଲା। ତାରପରେ ଆମେ ପଲେଇ ଆସୁ ଆମର ଲ୍ୟାଣ୍ଡ ପ୍ରିପାରେସନ୍ ଉପରେ। ଲ୍ୟାଣ୍ଡ ପ୍ରିପାରେସନ୍ ହେଲା ବହୁତ ଇମ୍ପୋର୍ଟାଣ୍ଟ ଜିନିଷ୍। ଜମି ପ୍ରସ୍ତୁତି, ଜମି ପ୍ରସ୍ତୁତି ବହୁତ ଇମ୍ପୋର୍ଟାଣ୍ଟ ହେ। ଜମି ପ୍ରସ୍ତୁତି ଯଦି ଠିକ୍ ଯଦି ନି ହେବା ବୋଇଲେ କେତେବେଲେ ବି ଆପଣମାନେ ଧାନ୍ ଭଲ୍ ନି ଆନି ପାରନ୍। ଦେଖ, ଆପଣମାନଙ୍କର ଜମି ସବୁବେଲେ ପ୍ଲେନ୍ ଓ ଛାଡ଼ ଥିବାର କଥା, ଆଉ ସବୁ ସାଇଡ଼୍ରେ ସମାନ ହିସାବେ ପାଏନ୍ ରହି ପାରୁଥିବାର କଥା। ତାରପରେ ଯାଇକିର୍ ସବୁ ସାଇଡ଼୍ରେ ସମାନ ହିସାବେ ଧାନ୍ ହେବା ଆଉ ସମାନ ହିସାବେ ପ୍ରଡକ୍ସନ୍ ବି ଆପଣମାନେ ନେଇ ପାରବେ। ଗୁଟେ ମୁଇଁ ଇମ୍ପୋର୍ଟାଣ୍ଟ ପଏଣ୍ଟଟେ ମୁଇଁ ଭୁଲି ଯାଇଥିଲି, ମୁଇଁ ଆପଣମାନଙ୍କୁ ଟିକେ କହି ନି ପାରଲି ସେ ସମୟରେ। ଦେଖ, ପହ୍ଲା ରୁଇବାର ଡିଷ୍ଟାନ୍ସ, ଇ ଜିନିଷଟା ଗୁଟେ ବହୁତ ଇମ୍ପୋର୍ଟାଣ୍ଟ ହେ। ଏଇ ଜିନିଷଟା ଆମର ଧାନ୍ର ପ୍ରଡକ୍ସନ୍କେ ଅତକା ଲେଭେଲରେ ଆନବାର୍ ଲାଗି ଅଟକେଇଥିସି। ଦେଖ, ଯଦି ଦେଖ ଆପଣମାନେ ପହ୍ଲା ଯଦି ଦୁରିଆ ଦୁରିଆ ଯଦି ରୁଇବେ ବୋଇଲେ ଆପଣମାନଙ୍କୁ କାଁ ହେସି, ଧାନ୍ଟା ତ ଆମର ଠିକ୍ ହେସି, ହେଲେ ଧାନ୍ ଉତିଲା ବେଲେ କାଁ ହେସି, ଖେଡ଼ର ସଂଖ୍ୟା କମ୍ ହେବାର କାରଣରୁ ଆମର ଧାନ୍ଟା କମ୍ ହେଇଯାଏସି। ତ ସେଥିର୍ଲାଗି ଆପଣମାନଙ୍କୁ ଦୁରିଆ ଦୁରିଆ ବି ରୁଇବାର ନାଇନ। ଯଦି ଆପଣମାନେ ପାଖାପାଖି ଯଦି ପହ୍ଲା ରୁଉଛନ୍ ବୋଇଲେ ଦେଖ, ରୋଗର ସମସ୍ୟା ହେସି, କୀଟର ସମସ୍ୟା ହେସି, ତିଲ୍ ତ ଅତକା ଯଦି ଆସିଗଲା କି ଠେସି ହେଇଗଲା ବୋଇଲେ କାଁ ହେସି, ଧାନ୍ଟା ଆମର ଛୋଟ୍ ଛୋଟ୍ ଖେଡ଼୍ ହେଇଯାଏସି। ତ ଅତକା ଖେଡ଼୍ ହେଇଯାଏସି, ହେଲେ କାଁ ହେସି, ଛୋଟ୍ ଖେଡ଼୍ ରହେସି, ଇଥିର୍ଲାଗି ବି ପ୍ରଡକ୍ସନ୍ରେ ଘାଟା ହେଇଥିସି। ତ ସେଥିର୍ଲାଗି ଆପଣମାନଙ୍କୁ ଠିକ୍ ଡିଷ୍ଟାନ୍ସ ଜାନବାର୍ ଲାଗି ପଡ଼ବା। ତ ସେଥିର୍ଲାଗି ମୁଇଁ ଆପଣମାନଙ୍କୁ ଡିଷ୍ଟାନ୍ସଟେ କହି, ଦେଖ, 15ରୁ ନେଇକରି ଆପଣମାନେ 20 ସେଣ୍ଟିମିଟରରେ ହାଇବ୍ରିଡ୍ ଧାନ୍ ଯଦି ଜଗଉଛନ୍ ବୋଇଲେ ଆପଣମାନେ ଗୁଟେରୁ ଦୁଇଟା ଲେଖା ଜଗାବେ, ଆଉ ଯଦି ଆପଣମାନେ ରିସର୍ଚ୍ଚ ଧାନ୍ ଜଗଉଛନ୍ ବୋଇଲେ ଦୁଇଟାରୁ ତିନିଟା ଲେଖା ଜଗାବେ। ଏନ୍ତା ହିସାବେ ଯଦି ଆପଣମାନେ ଜଗାବେ ବୋଇଲେ ଆପଣମାନଙ୍କର ଯେନ୍ କୁଇଣ୍ଟାଲର ଯେନ୍ ଟାର୍ଗେଟ୍ ଯେନ୍ ଅଛେ, ଠିକ୍ ହିସାବେ ଅଚିଭ୍ କରିପାରବେ। ତାରପରେ ଆମର ଠିକ୍ ହିସାବେ ଧାନ୍ ଉତରାବାର୍ ଲାଗି ଦେଖ, ପଲେଇ ଆଏଲା ମାଟି। ଆମକୁ ମାଟିଟା ବହୁତ ଇମ୍ପୋର୍ଟାଣ୍ଟ ହେ। ଆଉ ଇ ରେକର୍ଡ ଯେନ୍ ନି ଥିସି କେଁ ଧାନ୍ର 35 କୁଇଣ୍ଟାଲ, 40 କୁଇଣ୍ଟାଲ, 45 କୁଇଣ୍ଟାଲ ରେକର୍ଡ, ଇଟା ମାଟି ଦେଇଥିସି, ଆକ୍ଚୁଆଲରେ ମାଟି ଦେଇଥିସି। ଲୋକ ଠାନୁ ଆପଣମାନେ ଶୁନବାର୍ ଲାଗି ପାଇଥିବେ, କେନାଲ ଏରିଆରେ ଧାନ୍ ଯେନ୍ତା ହେସି ଯେ ଆମର୍ ସାଇଡ଼୍ ହେନ୍ତା ନି ହୁଏ। କେଁଥିର୍ ଲାଗି? ମାଟିର୍ ଲାଗି। ମାଟି ବହୁତ ଇମ୍ପୋର୍ଟାଣ୍ଟ ହେ। ଯାର୍ ଯଦି ମାଏଟ୍ର କେପାସିଟି 40 କୁଇଣ୍ଟାଲ ଉତରାବା, ଏତ୍କି କେପାସିଟି ବାଲା ମାଏଟ୍ ହେ, ତାର୍ ପାଖେ ଯାଇକରି 40 କୁଇଣ୍ଟାଲ ଆସିପାରବା। ଆମର୍ କହିଦଉଛେ ମୁଇଁ ଆମର୍ଟା, ଆମର୍ ଯୁଡ଼େ ଖେତ୍ ଅଛେ ଦେଖ, ଆମର୍ ଗୁଟେ ଖେତ୍ରେ କାଁ ହେସି, ବହୁତ କଲବଲରେ 30 କୁଇଣ୍ଟାଲ ଆଏସି ଧାନ୍, ବହୁତ କଲବଲରେ 25 କୁଇଣ୍ଟାଲରେ ବି ରହିଯାଏସି। ଇଟା ଆମର୍ ରିଆଲିଟି ଜିନିଷ୍ କହୁଛେ ମୁଇଁ। ଆଉ ଗୁଟେ ଆମର୍ ଖେତ୍ଟେ ଅଛେ ଯେ ସେ ଜାଗାରେ ମୁଇଁ କହୁଛେ, ମୁଇଁ ଆପଣମାନଙ୍କୁ ଥରେ କହିଥିଲି ମୋର୍ ଭିଡ଼ିଓରେ, 40 କୁଇଣ୍ଟାଲ ତ ପ୍ରଡକ୍ସନ୍ ହେଇଥିଲା ବୋଲିଥିଲି ମୁଇଁ ଜଲଧି ଧାନ୍କେ, ଆଉ ସେ 40 କୁଇଣ୍ଟାଲ ପ୍ରଡକ୍ସନ୍ ସେ ଖେତ୍ରେ ହେଇଥିଲା। ଆମର୍ ଏଇ ଖେତ୍ରେ 25 କୁଇଣ୍ଟାଲରେ ବି ଅଟକି ଯାଏସି। ଇଟା ମାଟିର ବହୁତ ପାୱାର ଅଛେ। ମାଟି ଯଦି ଆପଣମାନଙ୍କର ଭଲ୍ ଯଦି ଉତିରବାର କ୍ଷମତା ବାଲା ମାଏଟ୍ ହେ ବୋଲେ ବହୁତ ଜବରଦସ୍ତ ହିସାବେ ଆପଣମାନେ ଉତରି ପାରବେ। ତାରପରେ ଦେଖ, ଇଟା ଆଉ ଗୁଟେ ଜିନିଷ୍, ରୁଇବାର ଠିକ୍ ସମିଆ। ପହ୍ଲାକେ ଆପଣମାନେ ଲେଟ୍ କେତେବେଲେ ବି ନି କରବେ। ପହ୍ଲା ଯଦି ଗୁଟେ ଲେଟ୍ ଯଦି କରବେ ବୋଲେ, ତାହେଲେ ଧାନ୍ର ସମୟ କମତେଲ୍ ଯିବା। ଧାନ୍ର ସମୟ ଯଦି କମ୍ ହେଇତେଲ୍ ଗଲା ବୋଲେ, ଇ ଜାଗାରେ ଆପଣମାନଙ୍କୁ ରେକର୍ଡ ଯେନ୍ ବୋଲୁଛନ୍ ଯେ, ସେ ରେକର୍ଡକେ ଆପଣମାନଙ୍କୁ ରଖବାର୍ ଲାଗି ଇ ଜାଗାରେ ଫେଲ୍ ହେଇଯାଏସି। ତ ଏଇ ଜିନିଷ୍କେ ଆପଣମାନେ ଧ୍ୟାନ ଦେଇଥିବେ। ତାରପରେ ହେଲା ଦେଖ, ମୌସମ ହେଲା, ଆମର୍ ପାଗ୍ ହେଲା। ପାଗ୍ଟା କାଁ କରସି ଦେଖ, ଇଆଡ଼୍ ସିଆଡ଼୍ କରସି ଯେ ଆମକୁ ପାଗ୍କେ ଧ୍ୟାନ ଦେବାର୍ ନାଇନ, ଆମକୁ ନିଜକେ ଧ୍ୟାନ ଦେବାର୍ ଅଛେ, ନିଜର୍ ଚାଷ୍କେ ଧ୍ୟାନ ଦେବାର୍ ଅଛେ, ନାଇଟ୍ରୋଜେନ୍କେ ବାଲାନ୍ସ କରବାର୍ ଅଛେ। ପାଗ୍ କାଁ ହେବା, ତାର୍ କାମ୍ ତାମାନେ କରବା। ମୌସମ ଯଦି ଗଡ଼ବଡ଼ ହେଲା ବୋଲେ ଆପଣମାନଙ୍କୁ ଧ୍ୟାନ ରଖିଦେବାର୍କେ ପଡ଼ବା। ପାଏନ୍ ଯଦି ଜମା ହେଲା କି କେନ୍ କାରଣରୁ ଯଦି ହାବା ଯଦି ହେବାର ଅଛେ ବୋଲେ ବି ପଡ଼ବାର୍ଟାକେ ଆପଣମାନେ ଧ୍ୟାନ କରୁଥିବେ ବି ସବୁବେଲେ। ମୌସମ ଯଦି ଡିଷ୍ଟର୍ବ ହେଲା ବୋଲେ ଧାନ୍ ପଡ଼ି ବି ଯାଏସି। ଆପଣମାନେ ଜାଣିଥିବେ, ଇ ପଡ଼ବାଟାକେ ସବୁବେଲେ ଆପଣମାନେ ଧ୍ୟାନ କରିବେ, ନାଇଟ୍ରୋଜେନ୍କେ ନିଜର୍ ହାତେ ରଖିଥିବେ। କମ୍ପାନୀ କହୁଛେ ମୋର୍ ଇ ଧାନ୍ଟା ଆଏସି, 4 ଫୁଟ୍ ହାଇଟ୍ ଆଏସି ବୋଲସି। ଆପଣମାନଙ୍କୁ କେତେବେଲେ ବି ଏତ୍କା ସାର୍ ଦେଇକରି 5 ଫୁଟ୍ ହାଇଟ୍ ତକ୍ ନେବାର୍ ନାଇନ। ଆପଣମାନଙ୍କୁ ଧାନ୍ ବାହାରବାର୍ ତକ୍ 4 ଫୁଟ୍ ହାଇଟ୍ କମ୍ପ୍ଲିଟ୍ କରବାର୍ ଅଛି। ଆପଣମାନେ ତ ଲାଲଚ କରସନ୍, ହେଥିଲାଗି ପଡ଼ି ଯାଏସି ଓ ଆପଣମାନଙ୍କର ଧାନ୍ର ପ୍ରଡକ୍ସନ୍ ଇ ଜାଗାରେ କମ୍ ହେଇଯାଏସି। ତ ଆପଣମାନଙ୍କୁ ଇ ଜାଗାରେ ଠିକ୍ ହିସାବେ ଆପଣଙ୍କୁ ଧ୍ୟାନ ଦେବାର୍ ଲାଗି ପଡ଼ବା। ଇ ଜିନିଷ୍ ମାନଙ୍କୁ ଯଦି ଆପଣମାନେ ଠିକ୍ ହିସାବେ ଧ୍ୟାନ କଲେ ବୋଲେ ଆପଣମାନେ ଠିକ୍ ହିସାବେ ଧାନ୍ ଉତରେଇ ପାରବେ। ଆଉ ତାର୍ ସାଙ୍ଗେ ଆମର ଗୁଟେ ଲାଷ୍ଟ ପଏଣ୍ଟ ରହେଲା ଦେଖ, ଠିକ୍ ସମୟକେ କାଟବାରଟା। ଠିକ୍ ସମୟକେ ଯଦି ନି କାଟଲା ଝୁର୍ ହେଇଗଲେ ବହୁତ କ୍ଷୟ ହେଇଯାଏସି। ତ ଆପଣମାନେ ଏତ୍କି ମେହନତ ପରିଶ୍ରମରେ ଧାନ୍ ଚାଷଟେ କରି ଆସିଛନ୍, ତ ଠିକ୍ ସମୟରେ କାଟବାରଟା ବି ବହୁତ ଧ୍ୟାନ ଦେବେ। ତ ଆପଣମାନେ ପାଖର୍ ଆଖର୍ ଜମିନ୍ ମାନଙ୍କୁ ବି ଦେଖିବେ, ମୁଇଁ ଯେନ୍ ଧାନ୍ କରିଛେଁ ଯେ ମୋର୍ ଇ ଧାନ୍ ଆଗ ହେଇଯିବା କେଁ, ପାଖର୍ ପାଖର୍ ସବୁଆଡ଼େ ଚାରିଆଡ଼େ ଧାନ୍ ରହିଯିବା କେଁ, ଆପଣମାନେ ଧ୍ୟାନ କରବେ। ଯଦି ଆପଣମାନେ ହାରଭେଷ୍ଟରରେ ଯଦି କାଟୁଛନ୍ ବୋଲେ, ଯଦି ହାତେ କାଟୁଛନ୍ ବୋଲେ ଚଲିଯିବା। ତ ଏତ୍କି ଥିଲା ଆମର୍ ଧାନ୍ର ରେକର୍ଡ, 35 କୁଇଣ୍ଟାଲ, 40 କୁଇଣ୍ଟାଲ, 45 କୁଇଣ୍ଟାଲ ଆନବାର୍ ଏତ୍କି କେନ୍ତା କରି ଆନି ପାରବେ, ତାର୍ ଇଟା ତୋର୍ ସିକ୍ରେଟ୍ ଓ ଟ୍ରିକ୍, ମେନ୍ ଟ୍ରିକ୍ ହେ ଇଟା। ଇ ଜିନିଷ୍କେ ଆପଣମାନେ ଆପ୍ଲାଏ କରିକରି ଦେଖୁନ୍, ଆଉ ଯଦି ନି ଆସବାର୍ ବୋଲେ ଆପଣମାନେ ଇତାର୍ ଭିତରୁ କେନ୍ କେନ୍ ଭୁଲ୍ ମାନେ କରୁଛନ୍ ଯେ ନି ଆସବାର୍ ଯେ, ସେ ଜିନିଷ୍କେ ବି ଆପଣମାନେ ଜରୁର କମେଣ୍ଟ ମାଧ୍ୟମରେ ଟିକେ ଜଣାଉନ୍। ତ ଫେର୍ ଗୁଟେ ଏନ୍ତା ଭିଡ଼ିଓରେ ବହୁତ ଜଲ୍ଦି ଆସ୍ମି। ନମସ୍କାର, ରହିଲି।